ହ୍ୟାଲୋ ଗାଇଜ୍, ଆଉ ସବୁ କେନ୍ତା ହାଲଚାଲ? ଆଜି ନାକି ଆମର ଗାଁ ନାକି ଠାକୁରାଣୀ ବଜାରର ମାନେ ପୂଜା ହେଇସାରିଛି, ଯାତ୍ରା, ଯେନ୍ଟା ଯାତ୍ରା ବୋଲବୁ। ତ ଆଇତି ଯିବା କଥା ନାକି ଏବେ ଆମେ ବାହାରଲୁନି। ତ ନଡ଼ିଆ ଆଉର୍ ନାକି ଏଠି ନାକି ଯାତ୍ରା କରକେ, ମାନେ କୁକୁଡ଼ା ଯାତ୍ରା ହେଇସି ଏଟାର ଲାଗି ବୋଲେ ନାକି କୁକୁଡ଼ା ସବୁ ନେବା ବ୍ୟବସ୍ଥା କଲୁନି। ହେଲେ ନାକି ଆମକୁ ନାକି ଡାବୁ ଦେକେ ପଡ଼ସି, ତ ଏଟାର ଲାଗି ନାକି ବଜାର ଦଖବାଇ ବୋଲତେ, ଏଟାର ଲାଗି ନାକି ମୁଇଁ 10 ଲେଖା 20 ଲେଖା ନାକି ସବକେ ଦେଇ ଦେବି ଆଜି ଡାବୁ। ଆମର ଡକରି ଅଛି, ଆମର ଡକରିକେ ମିଶା ଦେଇଛି। ଏଟା ହେଲା ଆମର ଡକରି ବୁଢ଼ୀ, ଏଟା ବଜାର ଦଖବା କଥା ଦିଆ ହେଲାନି। ଚାଲେ। ତ ଆମେ ନାକି ଏବେ ବଜାର ଯିବା କଥା ବାହାରଲୁ ଅଛି। ଦେଖ, କୁକୁଡ଼ା ବଳି ହବ, ସେଟା ବଳି ହବ। ତ ନାକି ଏବେ ଆମେ ଧରିକରି ଗଲୁନି। ଗଲାଇନି ମୋର ଭଣଜା ମାନେ, ଦେଖ ଦେ ବାବୁ। ମନୁ, ନିତେଶ, ଆଉ ୟାକୁ ତ ଜାଣିଥିବ, ଅଙ୍କିତ। ତ ଏଇ ଲଗେ ନାଇଁ କି ରାନ୍ଧା ବାଢ଼ା ହେଲାନି, କାଟା ବୋଲେ କି ଆଜି ବଜାରରେ ଆଉ ରାତିକେ ନାଟ ହେସି, ତ ତାଙ୍କର ଲାଗି ବୋଲିକିରି ଏଇଟା ଖାନା ପିନା ବ୍ୟବସ୍ଥା ସବୁ କରାହେଲାନି। ଗଲୁନି କାଟା ବୋଲେ ଆମର ଗାଁ ଯେନ୍ ଠାକୁରାଣୀ ଗୁଡ଼ି ଅଛି ନାଇଁ କି, ଏଇଟା ଗାଁ ଫାଷ୍ଟ ପଟେ ରହିସି। ତ ଏବେ ନାଇକି ଆମେ ସବୁ ଚାଲି ଚାଲି ଗଲୁନି। ତ ବାକି ଲୋକମାନେ ନାଇକି ତାଙ୍କର ପୂଜା ପାଠ ମାନେ ସବୁ ସରେଇକିରି ଗଲେନି। ତ ସାଙ୍ଗମାନେ ନାଇକି ଆମେ ଆମର ଠାକୁରାଣୀ ଗୁଡ଼ି ଲଗେ ପହଞ୍ଚି ଗଲୁ ଏବେ। ଦେଖ, ସାନ ସାନ ନନୀ ମାନେ ସବୁ ମାନେ ପୁରା ଶ୍ରଦ୍ଧାରେ, ବଜାର ମାନେ ଶ୍ରଦ୍ଧା ତାଙ୍କ ମାନକେ, ତ ସବୁ ଆସିକି ନାଇକି ରେଡି ରୁଡା ହେଇକିନା ପଳେଇବେ। ମାମା ଜୁହାର ଆମକେ ନାଇଁ। ହଁ, ହ୍ୟାଲୋ ଗାଇସ୍ କହିଦେ। ବଜାରକୁ ଆସ ବୋଲି କହ। ହଁ, କ'ଣ କିଣିଲୁ ଏଇଟା? ହଁ? ସବୁ ବଜାର ଦୋକାନ ଖୋଲା ହେଇଛି। ନାଇଁ ହେଲା ଭୀମା କୁଟା ବଲବେ, ଯେନ୍ଟା କି ନାଇଁ କି ଦୁଇଟା ଅଛି ଗାଡ଼ ଲାଗିଛି କି ନାଇଁ, ଆଟା ଯଦି ଟଚ୍ ହେଲା ବଲେ ନାଇଁ କି ଆର୍ ଗୋଟେ ବଡ଼ ମାନେ ଗୋଟେ ପୂଜା ହେଇସି ବୋଲେ ଯାତ୍ରା ହେଇସି, ବାଲିଯାତ୍ରା ବୋଲବେ ଯେନ୍ଟା। ତ ଆମର ଗାଁ ନାଇଁ କି ଆଜି ବାଲିଯାତ୍ରା 12 ବର୍ଷକେ ନାଇଁ କି ଥରେ ଆଣବେ। ଆଇଟା ମିଶା ଟଚ୍ ହେଲା ପରେ ଏକା ତ ଇ ଷ୍ଟ୍ରକ୍ଚର ନାଇଁ କି ଏମିତି ଏକା ଦିଶତା ବୋଲା। ତାରପରେ ଏଇ ଯେନ୍ 12 ବର୍ଷ ହେଲା ପରେ ଇ ଷ୍ଟ୍ରକ୍ଚରକେ ନାଇଁ ଆହୁରି ଗୋଟେ ଥର ମାନେ ନୂଆଟା ସବୁ ବନେଇବେ। ତ ସାଙ୍ଗମାନେ ନାଇକି ଏବେ ସଞ୍ଜ ଆସଲା ବେ ଆର୍ ନାଇକି ପୂଜା ମିଶା ସିରା ଯେନ୍ଟା ବସିଲା ନାଇକି ସରଲା ବେ। ଏବେ ନାଇକି କୁକୁଡ଼ା ମାନେ ଧରି ଧରି ନାଇକି ସବୁ ଯିବା ହେଇଛେ ଯାତ୍ରା କରବା ଯେ। ଏବେ ନାଇକି ବଳି ଦେବା ସମୟ ହେଇଗଲା ବେ। ଦେଖ। ଉଠ, ଉଠ, ଉଠ। ନେ। ସେଟା ଅଲଗା ଦିଟା ହେଲା। ତ ଭାଇ ମାନେ, ଆମର କୁକୁଡ଼ା ମାନକେ ନାଇକି ସବୁ ଯାତ୍ରା ହେଲା, ଆର୍ ସଞ୍ଜ ମିଶା ହେଇଗଲାନି, ତ ନାଇକି ଏବେ ଆମେ ଘରେ ଯିବୁ ଅଛେ। ତ ଭାଇ, ଏଇଟା ହେଲା ଲାଟିଗାଦି, ଏଇଟା ନାଇକି ବଜାର ପରେ ନାଇକି ଆମର ଘର ଘର ନାଇକି ସବୁ ଘରେ ବୁଲସି। ଭାଇ, ଏବେ ଖାଇବାଟା ରେଡ଼ି ହେଲା, ତ ଖାଇବାର ବ୍ୟବସ୍ଥା ଏବେ କରାହେଲାନି। ବେଶୀ ସମୟ ହେଇଗଲା, ଭୋକ ମିଶା ଲାଗଲାନି। ତ ଚାଲ, ଫାଷ୍ଟ ନାଇଁ କି କୁଟି ଦେବା ତା ଆଗ। ଏଇଟା ନାଇଁ କି ଆମର ଦେଶୀ ଚିକେନ ହେଲା ଅଛେ, ଆହୁରି ଏଇଟା ମଟନ ହେଲା ଅଛେ, ଆର୍ ସାଲାଡ଼ ଟିକେ। ବହୁତ ଟାଇମ୍ ହେଇଗଲା ଏବେ ଆକ୍ଚୁଆଲି, ଆଜି ଏମିତି ଲେଟ୍ ହେଇସି ଖାଇବାଟା। ତ ଖାଇଦେବା, ଭୋକ ମିଶା ଲାଗଲାନି କୁଟକୁଟା। ହ୍ୟାଲୋ ଭାଇମାନେ, welcome back. ଆଜି ହେଲାନି ଆମର ନୂଆଖାଇ। କାଲି ତ ଆମର ଠାକୁରାଣୀ ପୂଜା ହେଲା, ତ କାଲି ନାଟ ମିଶା ହେଲା, ରାତି ସାରା ନାଟ ହେଲା ଯେ ମୁଇଁ ନା ଦେଖି, ମୋତେ ପସନ୍ଦ ନାଇଁ ନାଟ ଫାଟ। ଆଉ ଏବେ ନାଇକି ନୂଆ ଖାଇବା, ମାନେ ଆମ୍ ନୂଆ ଖାଇବାର ଅଛି। ତ ନାଇକି ଏବେ ଆମ୍ ଆନିକିରି ବସଲି ଅଛି, ଥଣ୍ଡାଲା ପରେ ଆମ୍ କାଟବୁ। ଏବେ ନାଇକି ଆମର ନନୀ ମାନେ, ନନୀ ମସ୍ତ ଧନା ସିଇଁଲାନି ଦକା। ଆଜି ନାଇକି ଧନା ତାନେ ଖାଇକି ଅଛି, ତ ଖାଇବାଟା ଧନା ତାନେ ଅଛି। କେତେ ସୁନ୍ଦର ସିଇଁଲାନି। କାଇଁ? ଏବେ ଆମର୍ ମାମୁଁ ଆମ୍ବ କାଟିଛନ୍ତି ନୂଆ ଖାଇବା ପାଇଁ। ସାନ ସାନ ଆମ୍ବ ଆଣିଛୁ। ଏଇଟା ଦେଖେଇ ତ। ସାନ ଆମ୍ବ କଅଁଳ ଟାକୁଆ ହେଇଛି। ଦେ ମାମୁଁ, ଦେ। ହଁ, ଦେ ନନି। ଆମ୍ବ ଦେ। କହିଦେ, ହ୍ୟାଲୋ ଗାଇସ୍ କହିଦେ ବାବୁ। ଆମର ଏବେ ନାଇକି ପୂଜା ସରିଲା, ତ କାଟଲା ଆମ୍ ମାନକେ ନାଇକି ଏବେ ଟିକେ ଟିକେ ଖାଇଦେବୁ। ହେବ ମାମୁଁ? Okay, okay. ହଁ, ଏତିକି ହେଇଯିବ। ମତେ ଦେ। ମତେ ଦେ। ଟିକେ ଟିକେ ଦେ। ହଁ, ହେଇଗଲା। ଏଟା ମିଟୁର। କାଇଁ? ଆମ୍ବ ଆରେ ଗୁଡ଼ା ମିଶାଇଛି। ଆରେ ଏଟାକୁ ଏବେ ଆମେ ଖାଉଛୁ ପୂଜା କରିକିନା।